ଜୁହାର, ନମସ୍କାର, ଚାର୍ ଚକିଆ କାର୍। ଆପଣମାନକେ ସ୍ୱାଗତ କରୁଛେଁ ଆମର ଆର୍ ଗୁଟେ ନୂଆ ଭିଡିଓ ଥି। ହଁ ତ ଆଜ୍ଞାମାନେ, ଜାନିଥିବେ, ଇଛନ୍ ଏବେ ବିହା ସିଜନ ଚାଲିଛେ। ଇ ବିହା ସିଜନ ନେ ବହୁତ ଅଜୀବ ଅଜୀବ ଅଲଗା ଅଲଗା ଦୃଶ୍ୟମାନେ ଦେଖବାକେ ମିଲସି। ତ ଚାଲୁନ୍ ଦେଖମା। ଆଜିକାଲିର୍ ବିହା ମନ୍ଥି ଆଗର୍ ବାଗିର୍ ମଜା ନିନା। କେନ୍ତା ବେଲେ ବିହା ଘରେ ଯେନ୍ ସଜା ବଜା, ସଜ ବାଜ କରାଯାଏସି, ସେଥିନେ ଯେନ୍ ମଜା, ସେଟା ଏବେ ଦେଖବାକେ ନାଇଁ ମିଲବାର୍ ନା। କେନ୍ତା ବେଲେ ଆଜିକାଲି ଗୁଟେ ଫୋନ୍ ମାରଲ, ଅର୍ଡର ଦେଇଦେଲ, ଇଭେଣ୍ଟ ମ୍ୟାନେଜର ମାନେ ରହିଗଲେ ନା, ସେମାନେ ଏକା ସବୁ କାମ କରି ଦଉଛନ୍ ନା। ହେଲେ ଆଗ କାଲର୍ ବିହା ମନ୍ଥି ଏନ୍ତା ନାଇଁ ଥି। ଆଗେ କାଲେ ପୁରା ଘରର୍ ମେଇ ପିଲା ସବୁ ମିଶିକରି କାମ୍ ନେ ମାଡ଼ି ବସୁଥିଲେ। ଯେନ୍ତା କି ଗୁଟେ ରସଗୁଲାକେ ଦେଖଲେ ମେଇ ପିଲା ମାଡ଼ି ବସସନ୍ ହେନ୍ତା। ଆଗ କାଲର୍ ବିହା ମନ୍ଥି ଘରର୍ ବଡ଼ ଲୋକ୍, ମୁରବୀ, ସେ ସବକେ ଅର୍ଡର ଦଉଥିଲେ ଯେ ତୁଇ ଇ କାମ୍ କରବୁ, ତୁଇ ରସଗୁଲା ବନାବୁ, ତୁଇ ଗୁଲାବ ଜାମୁନ ବନାବୁ, ତୁଇ ମିଠା ବନାବୁ, ତୁଇ ଗଜା ବନାବୁ, ତୁଇ ଭଜା ବନାବୁ, ଆର୍ କେଁ କେଟା ବି ବନାବୁ। ହେଲେ ଆଜିକାଲି ସେ ଜିନିଷ୍ ଆଉ ଦେଖବାକେ ନାଇଁ ମିଲବାର୍ ନା। ତ ବିହା ଘରେ ବିହା କାର୍ଡ ଗୁଟେ ବାଟବାରଟା ଗୁଟେ ସବୁଠାରୁ ମେନ୍ କାମ୍। କାଏଁ ଯେ ବେଲେ ପିଲା ଲୋକ୍ ବାଟସନ୍, ତ ମେନ୍ କାମ୍। କାର୍ଡ ବାଟି ଯେଇଛ ବେଲେ ସବକର୍ ଘରେ ଚା ପିଇବାର୍ ଲାଗି କହେସନ୍, ଚା ପିଇ ପିଇ ଆଏବ। ଯଦି ତମେ ସେ ଘରର୍ ଗୁଟେ ଲୋକର୍ ନାଁ ଲେଖି ଦେଇଛ ବେଲେ ସେ ଘରର୍ ମାଇକିନା କେନ୍ତା ଦେଖବା? ହଁ, ଯଦି ତମେ ସେ କାର୍ଡ ନେ ସେ ଘରର୍ ଲୋକର୍ ନାଁ ଲେଖିକରି ୱିଥ୍ ଅଲ୍ ଫ୍ୟାମିଲି ଲେଖି ଦେଇଛ, ସେ ଘରର୍ ମାଇକିନା କେନ୍ତା କେନ୍ତା କଥା କହବା ଯେ ତମେ ପାଗଲ ହେଇଯିବ। ଆସ ଗୋ, ବସ ଗୋ, ଚାହା ଟିକେ ପିଅ ଗୋ, ଆର୍ କେଁ କେଁ ଗୋ ଲଗେଇଦେବା ଯେ ତମେ ଫିଦା ହେଇଯିବ। Oh my God! ଯେନ୍ ଘରକେ ଘର୍ ଚାହା ପିଇ ପିଇ ନି ଆସିଥିବ, କେନ୍ ଗାଁର୍ ମୁଡ଼ସା ଉଠତି ଥେବି କରି ସବୁ ପେନ୍‌କେ ଢିଲି ଦେବ ଯେ ପୁରା ଗାଁର୍ ପୁରା ବାହାଲ ପେକ୍ ହେଇଯିବା। ବିହା ଘରେ ବରପିଲା ହେଲା ମେନ୍ ଲୋକ୍, ତ ବରପିଲା ତାର୍ ମନ୍ କାନ୍ଦୁଥିବା। ସେ ଭାବୁଥିବା ଯେ ଆଜି ନୁ ମୁଇଁ ପୁରା ବେକିନେ ରସି ହେଇକରି ଗଛେନେ ଅଲରେଡି ଠିଆ ଉଠି ଯାଇଛେ। ସେ କାନ୍ଦି କାନ୍ଦି ମନ୍ ଦୁଃଖ କରୁଥିବା, ଲେକିନ୍ କାହାକେ କହି ନି ପାରୁଥିବା। ହେନ୍ତି ଟାଇମ୍ ନେ ବରପିଲାର୍ ଅଜା ଆଏବା। ଆର୍ କାଣା କହବା ଦେଖ। ବାବୁ, ଏ ବାବୁ, ବାବୁ ରେ, ଶୁନ୍ ପୁତା, ବିହା ତ ହଉଛୁ। ଇ ବିହା ହେଇକରି ଜଲଦି ଜଲଦି ମକେ ପୁଥିର୍ ମୁହୁଁ ଗୁଟେ ଦେଖେଇ ଦେ, ଯେ ମୁଇଁ ଶାନ୍ତି ନେ ମରବି। ଇଆଡ଼େ ବରପିଲା ମନେ ମନେ ତ ଘୁଷା ହଉଥିବା, ମୁହେଁ ନେ ହାତେ ଡେଙ୍ଗର୍ ସ୍ମାଇଲ୍ ଗୁଟେ ଦେଇକରି ମନେ ମନେ କହବା, ଶଲା ବୁଢ଼ା, ଶଲା ବୁଢ଼ା, ପୁଥି ଦେଖବାକେ ହେଲେ ଶଲା ବୁଢ଼ାର୍ ଧୋତି ଖୋଲିକରି ଧୋତି ନେ ଉଚକି ଦେତି। ବିଚରା ବରପିଲା ଏନ୍ତି ସିଚୁଏସନ୍ ନେ ଥିବା। ଫିର୍ ବରପିଲାର୍ ସାଙ୍ଗ ମାନେ ଗୁଟେ ଗୁଟେ ଏନ୍ତା ନମୁନା ଥିବେ ଯେ କହେଲେ ନି ସରେ। ବିହା ହେବାର ମାସେ ଆଗରୁ ଇମାନଙ୍କର ଡିମାଣ୍ଡ କହିଦେଇଥିବେ ନା, ବରପିଲା ଗୁଟେ ଲିଷ୍ଟ ବନେଇକିନା, ଆମକେ ଗୁଟେ ଏସି କାର୍ ଦେବୁ, ତାର୍ ସଙ୍ଗେ ସଙ୍ଗେ ଗୁଟେ କାର୍ଟୁନ ବିୟର ଦେବୁ, ତାର୍ ସଙ୍ଗେ ସଙ୍ଗେ ଗୁଟେ ବସ୍ତା ପେନ୍ ପାଉଚ୍ ଦେବୁ, ତାର୍ ସଙ୍ଗେ ସଙ୍ଗେ କିନି ଚଖନା ଲାଗି ଟକାଟକ୍ ଦେବୁ, ତାର୍ ସଙ୍ଗେ ସଙ୍ଗେ ଟେଢ଼େ ମେଢ଼େ ଦେବୁ, ପଞ୍ଜାବୀ ତଡ଼କା ଦେବୁ, ଆର୍ ତାର୍ ସଙ୍ଗେ ସଙ୍ଗେ ଗଙ୍ଗା ଚନା ଦେବୁ। ଇ ଶଲେ ମାନେ ବିହା ଘର୍ ବରାତି ଯିବେ କି ଡେଲି ନିଡ୍ସର ସାମାନ ଅର୍ଡର କରୁଛନ୍? ହଁ ତ ଭାଇ, କେତେଟା ଏନ୍ତା ସାଙ୍ଗ ଥିସନ୍ ଯେ କି ନେ କହନା, ସେମାନେ ସାଙ୍ଗ ନି ସେ, ମହା ସାଙ୍ଗ। କେନ୍ତା ବେଲେ ଚାର୍ ପାଞ୍ଚଟା ଥିବେ, ସେ ଭିତରୁ ଗୁଟେ କହବା, ବରାତି ଯେ ଥିବା, କାଁ ବଲବା, ହେ ହ୍ୱାଇଟ୍ ବାଲି ମୋରଟା। ଆର୍ ଗୁଟେ ଯେନ୍ ଥିବା ତରା ନେ, ଏନ୍ତି କରି ଦାଁତ ଗିଜରେ କରି, ସେ କାଁ ବଲବା, ହେ ପିଙ୍କ ବାଲି ମୋରଟା ଏବେ। ଆର୍ ଇ ସାଇଡ୍ ନେ ଥିବା ଡେବା ବାଟକେ ଗୁଟେ, ଯେ ସେ କିନି କାଁ ବଲବା, ହେ ଗୁଲାପି ତୋରଟା ବେଲେ, ହେ ହଲଦିଆ ମୋରଟା ବେ। ଆର୍ ଗୁଟେ ପକ୍କା ବେଇମାନ ଥିବା। ହେ ଲାଲଟା ମୋର୍ ରେ, ହେ ଲାଲଟା ମୋର୍। ବିଚରା ବରପିଲା ଗୁଲଗୁଲା ହେଇକିନା କାଁ ବଲବା, ଶଲେ ମାନେ ହେଟାକେ ତ ଛାଡ଼ି ଦିଅ, ହେତାର୍ ସଙ୍ଗେ ତ ମୁଇଁ ବିହା ହେମି। ଫିର୍ ଆଏସନ୍ ବରାତି ଡାନ୍ସ ବାଲେ। ଇମାନେ ତ ମହାନ କଲାକାର ମାନେ, ବିଲକୁଲ ବି ଧରାକାର ନାଇଁସି। କେତେ ଲୋକ୍ ଖାଲି ବରାତି ଯାଏସନ୍ ଖାଲି ନାଚବାର୍ ଲାଗି। ଇମାନେ ଏନ୍ତା ନାଚା ନାଚବେ, ଏନ୍ତା ନାଚା ନାଚବେ, ଏନ୍ତା ନାଚା ନାଚବେ ଯେ ସକାଲ ପଉନ ଧାପ ସମ୍ବଲପୁରୀ ଆଲବମ୍ ବାଲେ ଫୋନ କରବେ। ହ୍ୟାଲୋ ଭାଇ, ତମେ DSD ନେ ସିଲେକ୍ସନ ହେଇଯାଇଛ। ହ୍ୟାଲୋ ଆଜ୍ଞା, DSD ବେଲେ? DSD ବେଲେ ଡାନ୍ସ, ସମ୍ବଲପୁରୀ ଡାନ୍ସ। ତମେ ସିଲେକ୍ଟ। କେତେ ଲୋକ୍ ତ ଏନ୍ତା ଅଛନ୍ ଭାଇ, ଯେ କନିଆ ପାର୍ଟି ବାଲେ ବି କେତେ ଲୋକ୍ ପଲେଇ ଆଏବେ ନାଚବାର୍ ଲାଗି। ଯଦି ବାଇ ଚାନ୍ସ ବରପିଲା ପାର୍ଟି ବାଲେ ପଚରେ ଦେଲେ, ଭାଇ, ତୁଇ କେନ୍ ପାର୍ଟି ଏ? ସେ କାଁ ବଲବା, ନି ଭାଇ, ମୁଇଁ କନିଆ ପାର୍ଟି ଏ। ହେଲେ ଇ ଲୋକ୍ କାଏଁ ଯେ ନାଚି ଆଇଛେଁ, ତମକେ ନାଚବାର୍ ଲାଗି ହେଲ୍ପ କରି ଆଇଛେଁ। ତ ମୁଇଁ ଇ ଲୋକେ ନାଚି ଆଇଛେଁ ୟାର୍। ହାଇ। ବିହାଘରର୍ ସବୁଠାରୁ ବେଷ୍ଟ ଡାନ୍ସ, ଫେମସ୍ ଡାନ୍ସ ବେଲେ ନାଗିନ୍ ଡାନ୍ସ। କେତେ ଲୋକ୍ ଏନ୍ତା ନାଗିନ୍ ଡାନ୍ସ ନାଚା ନାଚସନ୍, ଏନ୍ତା ନାଗିନ୍ ଡାନ୍ସ ନାଚା ନାଚସନ୍ ଯେ ସେ ଡାନ୍ସ ଦେଖିକିନା ନାଗିନ୍ ଗୁଟେ ଆଏସି ଆର୍ କାଁ ବଲସି, ଦଦା, ମୁଇଁ ତୋର୍ ଡାନ୍ସ ଦେଖିକିନା ମୋର୍ ନାଗିନ୍ ପୋଷ୍ଟ ନୁ ମୁଇଁ ଇସ୍ତଫା ଦେଇଦେନି ନା, ଆଏଜ୍ ଠାନୁ ତୁଇ ଜଏନ୍ କରବୁ। ହଁ ତ, ବିହାଘରେ ମଧୁଆ ମାନେ ହେଲେ ଗୁଟେ ଅଲଗ୍ ପ୍ରକାରର ସେମାନେ। ସେମାନକେ ବରାତି ନେଇ ନୋ ବେଲେ ବି କିନି, ସେମାନେ କେନ୍ କେନ୍ ନୁ କେନ୍ତା କେନ୍ତା କରି ଆଡଜଷ୍ଟ କରିକିନା ପଲେଇ ଯିବେ ଯେ ତମେ ଭାବି ନାଇଁ ପାର। ଆରୁ ଇ ମଧୁଆ ମାନକର୍ ଲାଗି ଗୁଟେ ଫେର୍ ବି ଏକ୍ସଟ୍ରା ଗାଡ଼ି ଦରକାର। ଆର୍ ଇମାନେ ଯେନ୍ ଗାଡ଼ି ନେଇ ଆଏବେ କେଁ, ଗୁଟେ ଗାଁ ପଡ଼ଲେ ଗୁଟେ ଗାଁ, ଆର୍ ଗୁଟେ ଗାଁ ପଡ଼ଲେ ଆର୍ ଗୁଟେ ଗାଁ, ଯେନ୍ ଗାଁ ମାନେ ପଡ଼ତେଲେ ଏବେ, ଯେତେଟା ଗାଁ ନେ ଭାଟି ଥିବା, ସବୁ ଭାଟି ନେ ଥେବି କିନା ଏବେ ଇମାନେ। ଗୁଟେ ବି ଭାଟି ମିସ୍ ନି କରନ୍ ଭାଇ। ଆରୁ ଗାଡ଼ି ନୁ ଯେନ୍ତା ଉତରବେ, ସିଧା ପଲାବେ ନାଚି। ଶଲେ ମାନେ ମଦର ସୁରେ ଏନ୍ତା ନାଚୁଛୁଁ ବଲବେ, ଲେକିନ୍ ଯେତେବେଲେ ନିଶା ଫାକବା, ସେତେବେଲେ ସୋର୍ ପାଇବେ ଯେ ସେ ଗାଁର୍ କେନ୍ ଛେଲ୍ ଗୁଆଲ ଗୋଟେ ଥି ପଡ଼ିଥିବେ। ବିହାଘରେ ଭୁଜି ନେ ଏନ୍ତା ଏନ୍ତା ଲୋକ୍ ମାନେ ଦେଖବାକେ ମିଲସି ଯେ କିନି କହେଲେ କଥା ନି, ଗାଏଲେ ଗୀତ୍। କେତେ ଲୋକ୍ ଏନ୍ତା ବି ଅଛନ୍ ଯେ କିନି ପହେଲା ଯିବେ ବିହାଘର୍ ଭୁଜିକେ, ଭୁଜି ନେ ସବୁ ଆଇଟମର ଆନନ୍ଦ ନେବେ, ପୁରା ପେଟ୍ ଭର୍, ପୁରା ପେଟ୍ ଟାଙ୍କି ଫୁଲ୍ କରିକିନା ଖେବେ। ଆର୍ ଟେଷ୍ଟ ହିସାବେ ଲିଫାଫା ବାହାର କରବେ, ଆର୍ ଗନବେ, ଆର୍ ଟଙ୍କା ଭରବେ, ଆର୍ ଷ୍ଟେଜ୍ ଉପରକେ ଯିବେ। ଯେନ୍ତା ଷ୍ଟେଜ୍ ଉପରକେ ଯିବେ, ଆର୍ ଲିଫାଫା ବରପିଲାକେ ଧରାବେ, ବରପିଲା ଗୁଟେ ଡାଇଲଗ ମାରବା, "बेटा, खाना जरूर खा के जाना है, खाना जरूर खा के जाना।" ତ ସେମାନେ କାଣା ଜବାବ ଦେବେ? "ନାଇଁ, ନାଇଁ, ମୋର୍ ଟିକେ।" ଇବାର ପେଟ୍ ଭର୍ ଟାଙ୍କି ଫୁଲ୍ କରିଦେଇଥିବେ ନା, ଆର୍ କାଁ ବଲବେ? "ନାଇଁ, ନାଇଁ, ମୋର୍ ଟିକେ କାମ୍ ଅଛେ ତ ମୁଇଁ ଟିକେ ଯିବାକେ ପଡ଼ବା, ମୁଇଁ ଯାଏସି ନା ବାବୁ, ଆର୍ ଦିନେ ଭେଟମା।" ବରପିଲା କାଣା ବଲବା? "ନାଇଁ, ନାଇଁ, ହେନ୍ତା କେନ୍ତା କରବା? बेटा, खाना जरूर खा के जाना ना, बेटा, खाना जरूर खा के जाना।" ଯେନ୍ତା ବରପିଲା କହେବା, ଖାନା ଖେଇକିନା ଯିବ। ଏନ୍ତି ହିସାବେ ଗାୟବ ହେଇଯିବେ ଷ୍ଟେଜ୍ ନୁ, ଆର୍ ପ୍ଲେଟ୍ ପାଖେ ଠିଆ ଉଠବେ ଯେ କିନି ପ୍ଲେଟ୍ ଧରିକିନା ସିଧା ଲାଇନ୍। ଆର୍ କେତେ ଲୋକ୍ ଏନ୍ତା ବି ଥିସନ୍ ଯେ କିନି ସେମାନେ ଗୁଟେ ବି ଆଇଟମ୍ କେ ଛାଡ଼ବାର୍ ନେସି। ପେନ୍ ପାଉଚ୍ ବି ଛାଡ଼ବାର୍ ନେସି। ପେନ୍ ପାଉଚ୍ ଯଦି ନି ହେଲା, ପକେଟ୍ ନେ ଭରି କରି ନେବାର୍ଟା ଏ। ଏନ୍ତା ଲୋକ୍ ମାନେ ବି ଥିସନ୍। ଯେନ୍ତା ସେମାନେ ସବୁ ଆଇଟମ୍ ର ମଜା ନି କରିକିନି ଫିରୁଥିବେ ନା, ପୁରା ବାହାର୍ କେ ଯାଇଥିବେ ନା, ଆର୍ ସେ ଠିକ୍ ଟାଇମ୍ ନେ ତାର୍ ପିଲା ଗୁଟେ ଧେଁ ଧେଁ ଆବାର୍, "ପାପା, ପାପା, ପାପା ଗୋ, ରସଗୁଲ୍ଲା ଖାଇଲ କେଁ?" ତାର୍ ବୁଆ କାଁ ବଲବା, "କେନ୍ ଲଗେ ଥିଲା ରେ ରସଗୁଲ୍ଲା? କେନ୍ ବାଟର୍ ଷ୍ଟଲ୍?" ତାର୍ ପିଲା କାଁ ବଲବା, "ପାପା, ପାପା, ହେ 8 ନମ୍ବର ଷ୍ଟଲ୍ ନେ ଠିଆ ଉଠିଥିଲା ଯେ ରସଗୁଲ୍ଲା।" ଯେନ୍ତା ତାର୍ ପିଲା ହେନ୍ତା କହିଦେବା, ସିଧା ହାଜର, ଏନ୍ତା ଗାୟବ ହେଇକରି ଯିବା ଯେ ଶକ୍ତିମାନ ତାର୍ ବୁଆ ବି ଫେଲ୍ ହେଇଯିବା, ଠିଆ ସେ ରସଗୁଲ୍ଲା ଷ୍ଟାଣ୍ଡ ପାଖେ। No, no. ରାନୀ, କୁଇନ୍, କେକେଟା ମାନେ ସବୁଠାରୁ ବେଷ୍ଟ ଲୋକ୍। ଲୋକ୍ ଏନ୍ କନିଆହାରୀ। ଆଜିକାଲି ଜମାନାନେ କନିଆହାରୀ ମାନେ ଆରୁ କନିଆହାରୀ ଏକ୍ ହେ, ମେକଅପ୍‌ର ଦୁକାନ ହେ। ଆଘର୍ କାଲର୍ ଜମାନାନେ ଥିଲେ କନିଆହାରୀ, ଆର୍ ଏବେ ଦେଖବାକେ ପାଉଛନ୍ ପାପା କି ପରୀ। Oh, no, no, no. ସରି, କନିଆହାରୀ ନା ଦେଖିଥିବା ପିଲାକେ, ନା ବଡ଼ ପିଲା ଦେଖିଥିବା ଟୁକିଲକେ। ତ ହେନ୍ତି ସିଚୁଏସନ୍ ନେ ଯେତେବେଲେ ବିଦାଇ ହଉଥିଲା, ତ କନିଆହାରୀ କାନ୍ଦବାରଟା ପୁରା ସୁନିଶ୍ଚିତ। ଏନ୍ତା କାନ୍ଦା କାନ୍ଦବା ଯେ କିନି ପୁରା ନଦୀର ଧାର ବହିଯିବା ସଙ୍ଗେ ସଙ୍ଗେ ନାକର ଧାର ବି ବହିଯାଏ। ତ ଆଜିକାଲି ଜମାନାନେ ସେ ଜିନିଷ ଦେଖବାକେ ନାଇଁ ମିଲବାର୍ ନା। କେନ୍ତା ବେଲେ ଆଜିକାଲି କାନ୍ଦବେ ଯଦି ହଜାର ହଜାର ଦିକର ପେଣ୍ଟିଂ କରିଥିଲାଟା ନେ ସବୁ ଧୁଇ ହେଇଯିବା। ତ ଆଜିକାଲି ଜମାନାନେ ଯେତେବେଲେ ବିଦାଇ ହେସି, ହେତ୍କି ବେଲେ କାନ୍ଦସନ୍ କନିଆହାରୀ ମାନେ, ଦେଖାବାର୍ ଲାଗି କାନ୍ଦସନ୍, କେଁ ଯେ କି ଇନଷ୍ଟା ନେ ପୋଷ୍ଟ କରମୁ। ଏନ୍ତି କାନ୍ଦୁଥିବେ। No, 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 no. ଇଆଡ଼୍ କିନି ଫଟୋ କ୍ଲିକ୍ ଚାଲିଥିବା, ଲେକିନ୍ ଇଆଡ଼୍ କାନ୍ଦବାଟା ବି ଚାଲିଥିବା। ଯେତେବେଲେ ବିଦାଇ ହଉଥିବା, ଲାଷ୍ଟ ବିଦାଇ ଟାଇମ୍ ନେ, ସେତେବେଲେ ସବୁ ଲୋକ୍ କାନ୍ଦୁଥିବେ। କନିଆହାରୀର୍ ମେସି ସେ ବାଟ କାନ୍ଦୁଥିବା। ମୋର୍ ସୋନୁ, ମୋର୍ ସୋନୁ ମତେ ଛାଡ଼ି କରି ଯାଉଛେ ରେ ବୁଆ ରେ, ବୋଲୁଥିବା ଆର୍ କିନି ସେ ଠିକ୍ ଟାଇମ୍ ନେ ଅର୍ଡର ବି ମାରୁଥିବା। ଏ ବାବୁ, ଗାଡ଼ି ନେ ଭରଲୁ କିନି ମିଠା ମୁଠି? No, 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 no. ନନୀର ଶାଢ଼ୀ ସୁରା ରଖଲୁ କିନି ଗାଡ଼ି ନେ? ଏ ନନୀ, ଭଲସେ ଥିବୁ, ହେଁ? No, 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 no. ଖାନା ପିନା ଭଲସେ କରବୁ। ଇ ଭିଡିଓଟା ଆକ୍ଚୁଆଲି ମନଗଢ଼ନ ହେ, କାହାକେ ଠେସ୍ ପହଞ୍ଚାବାର୍ ଲାଗି, କାହାକେ କିନି ଜାତି ବିଶେଷ, କାହାକେ କିନି ଆମକେ ଚିଡ଼ାବାର୍ ଲାଗି, କିଛି କାରଣ ଲାଗି ଆମେ ନାଇଁ ବନାବାର୍, ଜଷ୍ଟ ଏଣ୍ଟରଟେନମେଣ୍ଟ ପର୍ପୋଜ ଲାଗି ଭିଡିଓଟା ବନେଇଛୁଁ। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଆର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍ ଘଣ୍ଟି ବଜେଇ ଦେବେ, ଆର୍ ଭିଡିଓ ନେ କମେଣ୍ଟ କରବେ ଯେ ଆଉ କେନ୍ତା କେନ୍ତା ଟାଇପ୍‌ର ଭିଡିଓ ବନାମା। ଧନ୍ୟବାଦ, ଜୟ ମା ସମଲେଇ, ଜୁହାର।